ଏଟା ତାର ବ୍ଲାଉଜ କଟନ ରେ ଆସିବା। ଏଟା ଦେଖୁନ୍, ଅଲ୍ ଓଭର ବଡି ଦେଖୁନ୍। କେଦାରନାଥ ଦେଖୁନ୍, କଟନ ଟିସୁ ଦେଖୁନ୍, ଆପଣମାନେ ନେଇ ପାରବେ। ଆର ଦହିଟା ବି ଏଟା ଆସବା 13,500। 13,500 ଦେଖୁନ୍, କେଦାରନାଥ କଟନ ଟିସୁ ସମ୍ବଲପୁର। ଏଟା ହଉଛେ ଉତ୍କଳ ଲକ୍ଷ୍ମୀ। କଲର ଟିକେ ଦେଖୁନ୍। ନ୍ୟୁ କଲର ରେ। ଏଇ କଲର ରେ ତ ମୁଇଁ ପହଲା ଦେଖୁଛେଁ। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ପୁରା ବଡି ଦେଖୁନ୍, କଲର କେନ୍ତା ଦିଶୁ। ତାରପରେ ଦେଖୁନ୍। ଏଟା ଆସବା 14,800 ଟଙ୍କା। ରାମା ଗ୍ରୀନ ରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। 14,800। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, 14,800, 14,800 ଦେଖୁନ୍, ପିଓର ପାଟର କେତେ ବଢ଼ିଆ କଲର କମ୍ବିନେସନ ରେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ ଧଡ଼ି ଆଞ୍ଚଲ। ଏବେ ଦେଖମା ଦେଖୁନ୍, ବିଜୟ ଲକ୍ଷ୍ମୀ, ଯେନ୍ଟା କି ପାଟ ମାନଙ୍କର ଭିତରୁ ପୁରା ରାନୀ କଲେକ୍ସନ। ଏଟା ହଉଛେ ଗୁଟା ଆଞ୍ଚଲ ମିଲିଯିବା, ଏଥିରେ ବ୍ଲାଉଜ ଟା ପ୍ଲେନ ରହେବା। ଏଟାର ପ୍ରାଇସ ଟା ହିଡେନ ରହେବା। ଏ ପୁରା ବଡି ଦେଖୁନ୍, ପ୍ରାଇସ ଟା ହିଡେନ ରହେବା, ବିଜୟ ଲକ୍ଷ୍ମୀ। ଯେନ୍ଟା କି ଅଛେ ପିଓର ପାଟରେ କଟନ, 15,500 ଆସବା। 15,500 ରେ। 15,500 ରେ। ଦେଖୁନ୍, ପୁରା ସବସେ ୟୁନିକ୍ ଆର ସବସେ ଏଟା ହଉଛେ ଆଞ୍ଚଲ। ଆର ତାର ବ୍ଲାଉଜ ବି ଡିଜାଇନର ଅଛେ। ବ୍ଲାଉଜ ବି ଫିର ୱାର୍କ ଅଛେ ଦେଖୁନ୍। 800 ଟଙ୍କା ଦେଖୁନ୍। 16,800 ଦେଖୁନ୍, ସ୍କର୍ଟ ବର୍ଡର ର। ଆଉ ଆଞ୍ଚଲ ଦେଖୁନ୍, ଶଙ୍ଖ ପ୍ୟାଟର୍ନ, କେତେ ବଡ଼ ଡିଜାଇନ ଅଛେ। ଏଟା ହଉଛେ ତାର ବ୍ଲାଉଜ। Blouse piece. ଏଟା ଦେଖୁନ୍, ପୁରା ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ କଲର କମ୍ବିନେସନ ଦେଖୁନ୍, ଆପଣମାନେ ନେଇପାରବେ ପଞ୍ଚମପଲ୍ଲୀ ପିଓର ପାଟ ଶାଢ଼ୀ। ଏଟା ବି ଆସିଯିବା 9600। ଏଇଟା ଦେଖୁନ୍, ବହୁତ ହି ଭାଇରାଲ ହେବା ଯେନ୍ତା ଦିଶୁଛେ, ଯେନ୍ କଲର କମ୍ବିନେସନ ଅଛେ, ଯେନ୍ ପ୍ୟାଟର୍ନ ରେ ଅଛେ। ଏଟାର ହେଭି କଲେକ୍ସନ ମାନେ ବି ଅଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜ ର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର କେ। ଆଉ ଆଜିକା ବି ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ ରହେବା। ଆଜିର କଲେକ୍ସନ ହେଲା ପାଟ ଶାଢ଼ୀ। ପାଟ ଶାଢ଼ୀର ଯେନ୍ କଲେକ୍ସନ ଆସିଛି, ଦେଖୁନ୍ କେତେ ସାରା ଷ୍ଟକ୍ ଅଛି ଆଜିର କଲେକ୍ସନ। ଦେଖିକି ଆପଣ ବାଉନି ନା ଆପଣ ଇହାଚିନ୍ ତ ଜାନୁଛନ୍ କେତେ ବଢ଼ିଆ ରେଟ୍ ରେ ମିଲୁଛେ ଆପଣମାନେ ଘିନିଲେ ବହୁତ ହି ଫାଇଦା ରହେବେ, ଯେହେତୁ ଆଗକେ ରଜ ଆସୁଛେ ଆଉ ଶୀତଳ ଷଷ୍ଠୀ ବି ଆସୁଛେ, ସେଇ ଲେଭେଲ ଦେଖୁନ୍ ବେଷ୍ଟ ବେଷ୍ଟ କଲେକ୍ସନ ଆସିର ଭିଡିଓରେ ଆସିଯାଇଛି। ତ କେନ୍ତା କଲେକ୍ସନ ଅଛେ, କାଣା ଅଛେ ସେଟା ଆଗକେ ଦେଖମା। ତ ଭିଡିଓ କେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆର ଚ୍ୟାନେଲ କେ ଯେନ୍ ନୂଆ କରି ଆଇଛନ୍, ୟୁଟ୍ୟୁବ ରେ ସବସ୍କ୍ରାଇବ କରୁନ୍, କାଁ କରି ବେଲେ ବହୁତ ଜଲଦି 100K subscriber ପୁରା ହେବାର କେ ଯାଉଛନ୍। ବହୁତ ଲୋକ ଦେଖୁଛନ୍, ସବସ୍କ୍ରାଇବ ନାଇଁ କରବାର, ଜଲଦି ଜଲଦି ଟିକେ ଯାଇକରି ସବସ୍କ୍ରାଇବ କରିଦଉ। ତ ଯାଉ ବିନା ଡେରିରେ ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଆଜ୍ଞା, ସ୍ୱାଗତ। ସମସ୍ତଙ୍କୁ ଜୁହାର, ସାଞ୍ଚି ମେହେର ପରିବାର ତରଫରୁ। ଆଉ ରେମୁଣ୍ଡା ଭିଲେଜ ରେ ଯେତେ ମାନେ ଆମର ଅଛନ୍ ଭିଉଅର, ସେମାନଙ୍କୁ ପୁରା ମୋଷ୍ଟ welcome. ଆଉ ଆଗକେ ଆସୁଛେ, ସାବିତ୍ରୀ ତ ସରଲା। ତ ଏବେ ଆସୁଛେ ରଜ ଆଉ ଶୀତଳ ଷଷ୍ଠୀ। ଆଉ ଆମର ପଶ୍ଚିମ ଓଡ଼ିଶାର ମେନ୍ ମାନେ ପର୍ବ ଉପରକେ ଯାଏସି, ଯେନ୍ଟା କି ଷଷ୍ଠୀ, ଶୀତଲ ଯାତ୍ରା। ତ ସେଥିରର୍ ଲାଗି ବି ବହୁତ ବାହାରୁ କଷ୍ଟମର ମାନେ ଆଏସନ୍। ତ ସେଥିରର୍ ଲାଗି ଆଜି ପୁରା ସ୍ପେସିଆଲ କଲେକ୍ସନ ମାନେ ଦେଖାମା ପାଟରେ। ପାଟରେ? ହଁ, ଆଉ ଯେହେତୁ ସମର ଭେକେସନ ଅଛେ, ତ ବାହାରୁ ବହୁତଟେ ଆଏସନ୍ ସମର ଭେକେସନ ରେ। ତ ଆଜିକା ସେଥିରର୍ ସ୍ପେସିଆଲ ଦେଖାମା କିଛିଟା। ଆଉ ପୁରା ତଡ଼କ ଭଡ଼କ। ତଡ଼କ ଭଡ଼କ, ମାନେ ଲାଜବାବ କଲେକ୍ସନ ଟେ ଆଜିକା ରହବା, ଆଜିର ସ୍ପେଶାଲ ଭିଡିଓ। ଆଜିର ସ୍ପେସିଆଲ ରେ ରହବା। ଆଉ ଆମର ଦୁକାନଟା ହଉଛେ ସମ୍ବଲପୁରର ସଲ୍ଲାକାନୀ ଛକ, ସେଣ୍ଟ ଜନ୍ ସ୍କୁଲର ସାମ୍ନାରେ। ସାମ୍ନା ଗଲିରେ ଅଛି, ଗୁଗଲ ମ୍ୟାପ ରେ ବି ସର୍ଚ୍ଚ କଲେ ଆସି ଯାଉଛେ। ୟା ଆପଣ ମାନେ ଯଦି ବି ଆସି ନା ପାର, ଯେନ୍ ଶାଢ଼ୀ ଦେଖାବା, ଅନଲାଇନ ବି ଅର୍ଡର ଅର୍ଡର କରିପାରବେ। ଅଫଲାଇନ ଯଦି ଆସି ନାଇଁ ହେବା ବେଲେ ଭିଡିଓ କଲ୍ ମାଧ୍ୟମରେ ବି ଦେଖି ଦେଖିକରି ନେଇ ପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କଲେକ୍ସନ କେନ୍ଟା ଦେଖମା? ଆଜିର ପହଲା କଲେକ୍ସନ ଦେଖମା, ଯେହେତୁ ଇହାଦେ ଟ୍ରେଣ୍ଡିଂ ରେ ଅଛେ କଟନ ଟିସୁ, ତ କଟନ ଟିସୁ ରୁ ଆଜି ଷ୍ଟାର୍ଟ କରମା। ଦେଖୁନ୍ କେତେ ବଢ଼ିଆ ଡିଜାଇନ ଟେ। କଟନ ଟିସୁ ଦେଖୁନ୍। କେଦାରନାଥ। କେଦାରନାଥ। ଆଉ ଇହାଦେ ଯାଉଛନ୍ ବି। ଯାଉଛନ୍ ବି। ଏଟା ଦେଖୁନ୍ ତାର ଆଞ୍ଚଲ ଅଛେ। ଏଟା ତାର ବ୍ଲାଉଜ କଟନ ରେ ଆସିବା। ଏଟା ଦେଖୁନ୍, ଅଲ୍ ଓଭର ବଡି ଦେଖୁନ୍। କେଦାରନାଥ ଦେଖୁନ୍, କଟନ ଟିସୁ ଦେଖୁନ୍, ଆପଣମାନେ ନେଇ ପାରବେ। ଆର ଦହିଟା ବି ୟୁନିକ୍ ଅଛି। ଆସବା 13,500। 13,500 ଦେଖୁନ୍, କେଦାରନାଥ କଟନ ଟିସୁ ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଲାଇଟ ସ୍କାଏ ରେ ବ୍ଲୁ କଲର ବର୍ଡର ଅଛେ। ଏଟା ବି କଟନ ଟିସୁ ରେ ଅଛେ। ଏଟା ଆସବା 9300 ଟଙ୍କା। ମାତ୍ର 9300 ରେ ଦେଖୁନ୍। ଇତାର ବ୍ଲାଉଜ ଟା କଟନ ରହେବା। ଇତାର ଆଞ୍ଚଲ ଦେଖୁନ୍। କିଛି ଏନ୍ତା ପ୍ରକାର ଅଛେ ଆଞ୍ଚଲ। ଟିସୁ ରହେବା। ଆଉ ପୁରା ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛି ଦେଖୁନ୍। 9300। 9300 ଦେଖୁନ୍, 9300 ରେ ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ଏଟା ଦେଖୁନ୍, ନବକୁଠି ପ୍ୟାଟର୍ନ ରେ ଅଛେ। ଇତାର ପ୍ରାଇସ୍ ବି ଆସିଯିବା 9700 ଟଙ୍କା। 9700, 9700 ଟଙ୍କାରେ ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଉ ବଡି ଦେଖୁନ୍, ଇ କଲର ଲାଗି ବହୁତ ହି ସୁନ୍ଦର ଲାଗବା ଦେଖୁନ୍। ପୁରା ସେ 30,000 ଟଙ୍କା ଫୁଲ୍ ଟିସୁ ପିନ୍ଧା ଲେଖା ଲାଗବା ଏଟା ଯଦି ପିନ୍ଧିଥିବେ ବେଲେ, ହେତ୍କି ବଢ଼ିଆ ସାଇନିଂ ବି ଆଉଛେ ଦେଖୁନ୍। ମାତ୍ର 9300 ରେ ଦେଖୁନ୍, ଆପଣମାନେ ମଗେଇ ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଏଟା ଦେଖୁନ୍, ଡବଲ ବର୍ଡର ରେ ଅଛେ। ଡବଲ ବର୍ଡର ରେ ଅଛେ ଦେଖୁନ୍। 9700 ଟଙ୍କା। 9700 ଦେଖୁନ୍ ଏଟା ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ମାତ୍ର 9700 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ବୁକିଂ କରୁନ୍। ତାରପରେ ଦେଖମା, ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲର ହେଇଛେ। ଡବଲ ବର୍ଡର, କଲର ଟିକେ ଦେଖୁନ୍। ହଁ, ଡବଲ ବର୍ଡର ରେ ଅଛେ। ଏଟା ଦେଖୁନ୍ ଆଁଚଲ। ତିନିଟା କଲର କେ ନେଇକରି ହେଇଛେ ଦେଖୁନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଇତାର ପ୍ରାଇସ୍ ଟା ଆସବା 9300 ଟଙ୍କା। ଦେଖୁନ୍, ମାତ୍ର 9300ରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା। ଆଜିର କଲେକ୍ସନ ସବୁ ନୂଆ ହିଁ ଆସିଛେ। ଆଉ ଫାର୍ଷ୍ଟ ଟାଇମ୍ ହିଁ ଦେଖବାର୍ ଲାଗି ମିଲୁଛେ କଲେକ୍ସନ। ଏଟା ଦେଖୁନ୍, ଜଙ୍ଗଲି ପ୍ୟାଟର୍ନ ରେ ଅଛେ। କୋଣାର୍କ ଚକ୍ର, ନୂଆ ଡିଜାଇନ ଟେ ପୁରା ଅଛେ। ଏଟା ଆସବା 9300 ଟଙ୍କାରେ। ଏଟା ବି ଦେଖୁନ୍, ମାତ୍ର 9300ରେ। ଏଟା ହଉଛେ ଆଁଚଲ। ଏଟା ହଉଛେ ତାର ପୁରା ବଡି ଦେଖୁନ୍, 9300ରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ ସୁନ୍ଦର କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ସବୁ କଲେକ୍ସନ ଆପଣମାନେ ଅନଲାଇନ ମଗେଇ ପାରବେ ୟା ଆସିକରି ବି ନେଇ ପାରବେ। ଏଟା ବି ଆସବା ମଷ୍ଟାର୍ଡ ୟେଲୋ ରେ ମେରୁନ୍ କଲର ଅଛେ। 9300 ଟଙ୍କା। ଏଟା ବି ଦେଖୁନ୍, 9300 ଟଙ୍କା। ଏଟା ଦେଖିଲେ ଆଁଚଲ ଆଉ ବଡି ଦେଖୁନ୍, 9300, 9300ରେ ଦେଖୁନ୍, ଆପଣମାନେ ମଗେଇ ପାରବେ। ବହୁତ ହି ସୁନ୍ଦର ଆଉ ବହୁତ ହି ଗର୍ଜିୟସ୍ ଲାଗୁଛେ କଲେକ୍ସନ। ତାରପରେ ଏବେ ଦେଖମା ପିଓର ବାପ୍ତାରେ। ପିଓର ବାପ୍ତା। ପିଓର ବାପ୍ତାର କଲେକ୍ସନ ଦେଖୁନ୍ ଏଟା, ଆଉ କେନ୍ତା ଦିଶୁଛେ ଦେଖୁନ୍। ଏଟା ଆସବା 15,300 ଟଙ୍କା। ପୁରାପୁରି ଡିଜାଇନର ବର୍ଡର ଅଛେ। ଏଟା ହଉଛେ ତାର ଆଁଚଲ। ଆଁଚଲ। ଏଟା ବ୍ଲାଉଜ ୱାର୍କ ରେ ମିଲିଯିବା। ଏଟା ଦେଖୁନ୍ ପୁରା ବଡି। ପୁରା ବଡିରେ ଦେଖୁନ୍। ପିଓର ପାଟରେ କଟନ ଅଛେ। ବହୁତ ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ମଗେଇ ପାରବେ ପିଓର ପାଟରେ କଟନ। ଏଟା ଆସବା 11,000 ଟଙ୍କା। ଇତାର କଲରଟା ଏକା ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ନୂଆ ହିଁ କଲର। ଦେଖୁନ୍। ଏଟା ହଉଛେ ତାର ବ୍ଲାଉଜ ପିସ୍। ଆଉ ପୁରା ବଡି ଦେଖୁନ୍, ଘର ଘର ଡିଜାଇନ ରେ ଅଛେ, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ ଦେଖୁନ୍। ଆଉ କେତେ ଫିନିସିଂ ର କାମ ହେଇଛେ ଦେଖୁନ୍, ଯେ ବି ଦେଖିବେ ସାଙ୍ଗେ ସାଙ୍ଗେ ପସନ୍ଦ କରିବେ। ଦେଖୁନ୍, ଏତ୍କି ବଢ଼ିଆ ଗର୍ଜିୟସ୍ କଲେକ୍ସନ, ଆପଣମାନେ ଏଟା ମଗେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆଉ ସବୁ ଶାଢ଼ୀର ପ୍ରାଇସ୍ ବି ମେନସନ୍ ଅଛେ। 11,000, ପିଓର ବାପ୍ତା ଅଛେ। ପରଭା ଡିଜାଇନ ଅଛେ। 11,000 ପିଓର ବାପ୍ତାରେ। ଏଟା ହଉଛେ ତାର ଆଁଚଲ। ଆଁଚଲ। ଏଟା ହଉଛେ ତାର ପୁରା ବଡି ଦେଖୁନ୍। ବଡିଟା। ଗର୍ଜିୟସ୍ କାମ ହେଇଛେ, ତାର ଧଡ଼ି ଟିକେ ଦେଖୁନ୍। ଆପଣମାନେ ମଗେଇ ପାରବେ କଲେକ୍ସନ। ତାରପରେ ଏଇଟା ଦେଖୁନ୍, ମଷ୍ଟାର୍ଡ ୟେଲୋ ରେ ମେରୁନ୍ କଲର ର ବର୍ଡର ମିଲିଯିବା। ବହୁତ ସୁନ୍ଦର ପିସ୍ ଟେ। ଆଁଚଲ ଦେଖୁନ୍, କେତେ ସାଇନିଂ ଅଛେ। ଏଟା ଆସବା ତାର ବ୍ଲାଉଜ। ଇ କଲେକ୍ସନ ମାନେ ଦେଖୁନ୍, ଥରେ ମିସ୍ କରିଦେଲେ ବେଲେ ଦୁବାରା ଦେଖବାର୍ ଲାଗି ବି ନାଇଁ ପାନ୍, ଯାହାକେ ଯେନ୍ କଲେକ୍ସନ ପସନ୍ଦ। ପୁରା ପିଓର ପାଟ ପିନ୍ଧଲା ବାଗି ଲାଗବା। ତାରନୁ ଜିତି କରି ଲାଗବା। 14,500 ଟଙ୍କା। ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛି, ମାତ୍ର 14,500ରେ। ଆର୍ ଲେଟ୍ ନାଇଁ କରୁନ୍, ଏଟା ହିଁ ବେଷ୍ଟ ଟାଇମ୍, ଆପଣମାନେ ଏଟା ମଗେଇଥାଉନ୍, ଆର୍ ଡବଲ ଖୁଜବେ ବେଲେ ବି ନାଇଁ ପାନ୍। ତାରପରେ ଦେଖମା, ତାରପରେ ଦେଖମା। ତାରପରେ ଦେଖୁନ୍, ଇହାଦେ ବି ଗୁଟେ ଡିଜାଇନର କଲେକ୍ସନ ଦେଖମା, ଯେନ୍ଟା କି ଅଛେ ପିଓର ପାଟରେ କଟନ, 15,500 ଆସବା। 15,500ରେ। 15,500ରେ। ଦେଖୁନ୍, ପୁରା ସବସେ ୟୁନିକ୍ ଆର୍ ସବସେ ଏଟା ହଉଛେ ଆଁଚଲ। ଆର୍ ତାର ବ୍ଲାଉଜ ବି ଡିଜାଇନର ଅଛେ। ବ୍ଲାଉଜ ପିସ୍ ଫିର୍ ୱାର୍କ ଅଛେ ଦେଖୁନ୍। ଆପଣ ନେଇପାରବେ। ଆର୍ ତାର ଅଲ୍ ଓଭର ବଡିଟା। କିଛି ଏନ୍ତା ପ୍ରକାର ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। 22-25 ହଜାର ବେଲେ ବି ଲୋକ୍ ହସି ହସି ନେଇଯିବେ, ଏନ୍ତା ଦିଶୁଛେ ଯେ। ଏଟା ହଉଛେ ବାପ୍ତା ପାଟ। ବାପ୍ତା ପାଟ ଏଟା ଦେଖୁନ୍। ରେଟ୍ ବହୁତ ହି ବଢ଼ିଆ ଶସ୍ତା ଲାଗୁଛେ, ଆର୍ ଲେଟ୍ ନାଇଁ କରୁନ୍, ଜଲଦି ଜଲଦି ହିଁ ବୁକିଂ କରୁନ୍। ତାରପରେ ଦେଖମା। ତାରପରେ ଏଇଟା ଆସବା 11,000ରେ ଦେଖୁନ୍। 11,000ରେ। ଏଇଟା ଦେଖୁନ୍। ଏଟା ହଉଛେ ଆଁଚଲ। ଏଟା ହଉଛେ ତାର ଏଟା ହଉଛେ ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଦେଖମା। ଏଟା ବି ଆସବା ଲକ୍ଷ୍ମୀ ପାଦରେ ଅଛେ। 11,000 ଟଙ୍କା। 11,000 ଦେଖୁନ୍, 11,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଟା ହଉଛେ ତାର ଆଁଚଲ। ଏଟା ବ୍ଲାଉଜ ପିସ୍। ଆଉ ପୁରା ବଡି ଦେଖୁନ୍, ସବୁ ଫିନିସିଂ ଦେଖୁନ୍ ଶାଢ଼ୀ ମାନଙ୍କର, କେନ୍ ଲେଭେଲ କେନ୍ କ୍ୱାଲିଟି ମେଣ୍ଟେନ୍ କରା ହଉଛି। ଏଟା ବାପ୍ତା ପିଓର ପାଟ ଦେଖଲା, ଏବେ ବାପ୍ତାରେ ମିକ୍ସ ପାଟ ଦେଖଲା। ଏଟା ଆସିଯିବା, ଇତାର ପ୍ରାଇସ୍ ବି କମ୍ ରହେସି, 8,000 ଟଙ୍କାରେ ଦେଖୁନ୍, ଟ୍ରିପଲ ବର୍ଡର ରେ ଅଛି, ଷ୍ଟାଣ୍ଡାର୍ଡ ଧଡ଼ି। ଆର୍ ରେଟ୍ ପାଟ ବାଗି ଲାଗବା। ମାତ୍ର 8,000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ପିସ୍ ଟେ ଦେଖୁନ୍, ଆପଣ ନେଇପାରବେ ଲକ୍ଷ୍ମୀ ପାଦ ଡିଜାଇନ ରେ। ଏଟାର ଆଗରୁ ବି ଦେଖିଥିଲା ସେମ୍ ଡିଜାଇନ ରେ, ଲେକିନ୍ ଏଟା ମିକ୍ସରେ ଆସବା। ତାରପରେ ଦେଖମା। ଏଟା ଦେଖମା, 8900 ଟଙ୍କାରେ ଆସବା। 8900। କୋଣାର୍କ ମନ୍ଦିର। ବ୍ଲାଉଜ ୱାର୍କ ବି ମିଳିଯିବା। ଆଞ୍ଚଲ ବି ଦେଖୁନ୍, ବ୍ଲାଉଜ ପିସ୍ પર ୱାର୍କ ଅଛେ ଦେଖୁନ୍, କେତେ ବଢ଼ିଆ ଅଛେ। ତ ସେ ସାଙ୍ଗେ ଦେଖୁନ୍, ପୁରା ବଡିରେ ଦେଖୁନ୍, ଅଲ୍ ଓଭର ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ତାରପରେ ଏବେ ଦେଖମା, ପଞ୍ଜୁରୀ ଡିଜାଇନ ଅଛି। ପଞ୍ଜୁରୀ। ଏଟା ଆସିଯିବା 8400 ଟଙ୍କା। 8400 ଟଙ୍କାରେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ହଉଛି ତାର ଆଞ୍ଚଲ। ଆଚ୍ଛା। ଏଟା ହଉଛି ତାର ବଡିରେ ଦେଖୁନ୍, ପଞ୍ଜୁରୀ ଡିଜାଇନରେ ଅଛେ ଦେଖୁନ୍। ତାରପରେ ଦେଖମା। ଏଟା ଆସବା 8700 ଟଙ୍କା। ବହୁତ ହି ଫେମସ୍ ଡିଜାଇନ। କୋଣାର୍କ ଚକ୍ର। ଆଉ ମନ୍ଦିର ଡିଜାଇନ। ମନ୍ଦିର, କୋଣାର୍କ ଚକ୍ରରେ ଅଛି। ଏଥିରେ ବ୍ଲାଉଜ ୱାର୍କ ମିଳିଯିବା। ବ୍ଲାଉଜ ପିସ୍ ଫେର ୱାର୍କ ଅଛି। ରେଟ୍ ବି ବଢ଼ିଆ ଅଛି। ଆଉ ତାର ଧଡ଼ି ଦେଖୁନ୍, ଷ୍ଟାର ଧଡ଼ିରେ ଅଛି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଷ୍ଟାର ଧଡ଼ିରେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ତାରପରେ ଦେଖମା। ଏଟା ଦେଖୁନ୍, 7300 ଟଙ୍କା ଆସବା। ଦେଖୁନ୍, ମାତ୍ର 7300। ଏଟା ଦେଖୁନ୍, ଆଞ୍ଚଲ। ରଷ୍ଟ କଲରରେ ଅଛି। ପୁରା ବଡି ଦେଖୁନ୍, 7300ରେ ଦେଖୁନ୍, ଆପଣମାନେ ଦେଖୁନ୍, 10 ଇଞ୍ଚି ଧଡ଼ିରେ ସପ୍ଟା ଡିଜାଇନ, ସେଲ୍ଫ କଲରରେ ଅଛେ। ଏଟା ବି ଦେଖୁନ୍, ସେମ୍ ପ୍ୟାଟର୍ନରେ ଅଛେ, ଡିଜାଇନ ଟିକେ ଟିକେ ଅଲଗା ଅଛେ, ବାକି ହେନ୍ତା ହିଁ ଲାଗବା। ଏଟା ଆସବା 7300। ଏଟା ବି ଦେଖୁନ୍, ମାତ୍ର 7300ରେ ଦେଖୁନ୍, ବହୁତ ବଢ଼ିଆ ଲାଗବା। ଜଲଦି ଜଲଦି ବୁକିଂ କରୁନ୍, ସବୁ ଲେଟେଷ୍ଟ କଲେକ୍ସନ ସବୁବେଲେ ଦେଖୁନ୍, କିଛି ନା କିଛି ନୂଆ ହିଁ କଲେକ୍ସନ ଦେଖବାର୍ ଲାଗି ମିଲସି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ। ପାଟ ଶାଢ଼ୀର ସ୍ପେଶାଲିଷ୍ଟ, ତାଙ୍କନୁ ଯେନ୍ ଭେରାଇଟି ମିଲସି, ଆପଣମାନେ କାଇଁ ଖୋଜବେ ବେଲେ ବି ନା ପାନ୍। ଏଟା ଦେଖୁନ୍, ଗୁଟେ 7000ରେ ଆସବା। ଓନ୍ଲି 7000ରେ ଦେଖୁନ୍, ମାତ୍ର 7000ରେ। ଯାହାକୁ ଉଷା ଧଡ଼ି ପସନ୍ଦ ନାଇଁ ଲାଗେ, ତାକର୍ ଲାଗି ଶାଢ଼ୀଟା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ସେଲ୍ଫ କଲରରେ ଅଛେ, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍ ଶାଢ଼ୀଟା, ବହୁତ ହି ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ଦେଖୁନ୍, ମଗେଇ ପାରବେ ଲକ୍ଷ୍ମୀପାଦ ଡିଜାଇନରେ। ତାରପରେ ଏବେ ଦେଖମା ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ। 9600 ଟଙ୍କା। ମାତ୍ର 9600 ଟଙ୍କା। ପଞ୍ଚମପଲ୍ଲୀର ବି ଇହାନି ଚାହିଦା ବହୁତ ହି ବଢ଼ିଗଲାନ, ଇହାନି ବହୁତ ହି ନଉଛନ୍। 9600। ଏଟା ଫିର୍ ପିଓରରେ ଆସବା, 9600ରେ ଦେଖୁନ୍। ଏଟା ବି ଆସବା 9600। ଏଟା ବି 9600, ପଞ୍ଚମପଲ୍ଲୀ। ତାରପରେ ଦେଖମା। ଏଟା ବି ଆସବା 9600। ଏଟା ବି ଦେଖୁନ୍, 9600 ଟଙ୍କା। ଏଟା ବି ଆସବା 9600। କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, କଲରଫୁଲ କଲର କମ୍ବିନେସନ ଦେଖୁନ୍, ଆପଣମାନେ ନେଇପାରବେ ପଞ୍ଚମପଲ୍ଲୀ ପିଓର ପାଟ ଶାଢ଼ୀ। ଏଟା ବି ଆସିଯିବା 9600। ଏଇଟା ଦେଖୁନ୍, ବହୁତ ହି ବଢ଼ିଆ ଲାଗବା ଯେନ୍ତା ଦିଶୁଛେ, ଯେନ୍ କଲର କମ୍ବିନେସନ ଅଛେ, ଯେନ୍ ପ୍ୟାଟର୍ନରେ ଅଛେ। ଏଟାର ହେଭି କଲେକ୍ସନ ମାନେ ବି ଅଛେ। ଦେଖୁନ୍, ଏଟା ବି ଆସିଯିବା 9600। 9600 ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତାରପରେ ଦେଖୁନ୍, ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ଦେଖୁନ୍, ଆସବା 13,500। ପୁରାପୁରି ଲେଟେଷ୍ଟ ଡିଜାଇନ ଅଛେ। ହାତୀ ସବାରି। ଏଟା ବହୁତ ପସନ୍ଦ କରସନ୍। ସିମ୍ପଲ ଆଉ ସୋବର ଡିଜାଇନ। ଏଟା ଆଞ୍ଚଲ ଆସବା। ଏଟା ବ୍ଲାଉଜରେ ୱାର୍କ ବି ମିଲିଯିବା। ବଡି ପ୍ଲେନ୍ ହେଇକରି ପୁରା ଡିଜାଇନର କଲେକ୍ସନ ଅଛେ। 13,500। 13,500 ଦେଖୁନ୍, 13,500 ଟିକେ ଦେଖୁନ୍, କେନ୍ତା ଲାଗବା ଯେ ହାତୀ ସବାରି। ଏଟା ତାର ଦେଖୁନ୍ କଲରଟେ ଅଛେ। ହ୍ୱାଇଟରେ ବହୁତ ପସନ୍ଦ କରସନ୍। ହ୍ୱାଇଟରେ ଯେତେ ଆନଲେ ବି କମ୍ ହେ। 13,500। ଏ ଦେଖୁନ୍, ମାତ୍ର 13,500ରେ ଆପଣ ନେଇପାରବେ। ତାରପରେ ପଞ୍ଚମପଲ୍ଲୀରେ ଆମେ ଦେଖମା ପୁରା ସମ୍ବଲପୁରୀ ଡିଜାଇନ ବାଗିର ଲାଗବା, ଯେନ୍ଟା କି ଇତାର ପ୍ରାଇସ୍ ଆସବା 15,500 ଟଙ୍କା। 15,500, 15,500ରେ ଦେଖୁନ୍, ଆପଣମାନେ ନେଇପାରବେ। ପୁରା ହେଭି କଲେକ୍ସନ ଲାଗବା। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଟା ଆସବା ତାର। ଏଟା ତାର ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଯେନ୍ କଲେକ୍ସନ ଦେଖିବେ ସେଟା ହିଁ ପସନ୍ଦ ଲାଗିବା। ଏଟା ଗୁଟେ ଆସବା 17,000ରେ। 17,000ରେ ଦେଖୁନ୍, ଏଟା ଆପଣମାନେ ନେଇପାରବେ। ସବୁ ଲେଟେଷ୍ଟ କଲେକ୍ସନ ଦେଖୁନ୍। ପଞ୍ଚମପଲ୍ଲୀର ବି ଦେଖୁନ୍ କେତେ ସାରା ଭେରାଇଟି ଦେଖୁନ୍। ପାଟ ଶାଢ଼ୀର ଆପଣଙ୍କର ଯେନ୍ ଟାଇପର କଲେକ୍ସନ ଦରକାର। ଏଟା ଆସବା 15,300 ଟଙ୍କା। 15,300, 15,300। ପାଟ ଶାଢ଼ୀର ଯେନ୍ ଯେନ୍ ଭେରାଇଟି ଖୋଜୁଛନ୍, ଫୁଲ୍ ଟିସୁ, ହାଫ୍ ଟିସୁ, ପିଓର ପାଟ, ମିକ୍ସ ପାଟ, ମିନି ବୁଟି, ଯାହା ଯାହା ଦରକାର ଗୁଟେ ଦୁକାନେ ହିଁ ଆପଣ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଟା ଦେଖୁନ୍, ଆସବା 15,000ରେ। 15,000ରେ ଦେଖୁନ୍ ଏଟା। ତାର ଧଡ଼ି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟା ବି ଖୁଲଲା ପରେ ବହୁତ ହେଭି ଲାଗ୍ସି, ଦେଖୁନ୍। ଏଟା ଗୁଟା ଆଞ୍ଚଲ ଅଛି। ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ସବୁ ଡିଜାଇନ ଜାନିକରି ପ୍ରାଇସ୍ ରହିସି। ତାରପରେ ଦେଖମା। ଏଟା ଆସବା 15,300ରେ। ସେମ୍। 15,300ରେ। ବୁଟି କାମ ବି ହେଇଛେ। ଆଉ ତାର ବ୍ଲାଉଜଟା ପ୍ଲେନ୍ ଆସବା। ବ୍ଲାଉଜଟା ପ୍ଲେନ୍ ଆସିଯିବା, ଦେଖୁନ୍ ଏଟା। କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ। ଯେ ବି ଦେଖବେ ସାଙ୍ଗେ ସାଙ୍ଗେ ପସନ୍ଦ କରିଦେବେ। ଦେଖୁନ୍ ହେତ୍କି ହେତ୍କି ବଢ଼ିଆ ବଢ଼ିଆ ଖାସ୍ ଖାସ୍ କଲେକ୍ସନ୍। ଏଟା ଆସବା 15,000ରେ। ବହୁତ ସୁନ୍ଦର କଲରଟେ ଅଛି। 15,000ରେ ଦେଖୁନ୍, 15,000ରେ। ପଞ୍ଚମପଲ୍ଲୀର ଭେରାଇଟି ଟିକେ ଦେଖୁନ୍। ଆପଣମାନେ ମଗେଇ ପାରବେ। ତାରପରେ ଦେଖମା। ତାରପରେ ଏବେ ଆସବା 15,300 ଟଙ୍କାରେ ଦେଖୁନ୍। ବ୍ଲାକ୍‌ରେ ପିଙ୍କ। ଏଟା ହଉଛେ ତାର ବ୍ଲାଉଜ, ଏଟା ହଉଛେ ତାର ଆଞ୍ଚଲ। ଏଟା ଦେଖମା ତାର ପୁରା ବଡିଟା। ଦେଖୁନ୍। ଏଟା ତ ସ୍ପିଡରେ ଆମେ ଦେଖେଇ ଦଉଛୁ, ଯାହାକି ବୁକିଂ କରବାର ଲାଗି ଅଛେ, ଯଦି ଭଲସେ ଦେଖି ନାଇଁ ପାରଲେ ଫଟୋ ମାଗବେ ବି, ସ୍କ୍ରିନଶଟ କରି ଆପଣଙ୍କୁ ଫଟୋ ବି ମିଳିଯିବା। ଏଟା ଆସବା 15,300 ଟଙ୍କା। ଏଟା ବି ଦେଖୁନ୍ ମାତ୍ର ଏଟା ବି ବହୁତ ସୁନ୍ଦର କଲରଟେ ହେଇଛେ ଦେଖୁନ୍। ସବୁ ସିଲେକ୍ଟେଡ ପିସ୍ ଦେଖୁନ୍, ଏକ ସେ ବଢ଼କର ଏକ ସେ ପିସ୍ ମାନେ ଦେଖୁନ୍। ଏଟା ୟାନି ଫ୍ରି ଟାଇମ୍ ମିଲିଛି ବୋଲି ଟିକେ ଦେଖା ହଉଛି, ନାଇଁ ତ ଏଇ କଲେକ୍ସନ ମାନେ ଆପଣ ଦେଖବାର ଲାଗି ବି ନାଇଁ ପାଇପାରନ୍। ଏଟା ବି ଆସବା 15,300 ରେଟ୍‌ରେ ଅଛି। ଏ ଦେଖୁନ୍, ମାତ୍ର 15,300ରେ ଦେଖୁନ୍, କେତେ ଗର୍ଜିୟସ୍ ପିସ୍, କେତେ ଗର୍ଜିୟସ୍ କଲେକ୍ସନ ଆପଣ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ। ଏବେ ଦେଖମା, ଦେଖୁନ୍, ପିଓର ପାଟ। ପୁରା ଟିସୁ ବାଗିର ଏଟା ସାଇନିଂ ଆସବା। ଆଚ୍ଛା, ଏଟା ପିଓର ପାଟ? ପିଓର ପାଟ ଏ। ଏଟା ସେ ମିନି ବୁଟି ଷ୍ଟାଇଲରେ ଅଛେ। ହଁ। 14,000 ଆସବା। ଦେଖୁନ୍, ଓନ୍ଲି 14,000ରେ ଦେଖୁନ୍, ଆପଣ ନେଇପାରବେ। କେନ୍ତା ଦିଶୁଛି ଦେଖୁନ୍ ଶାଢ଼ୀଟା। ଏଟା ବି 14,000 ଆସବା, ଲକ୍ଷ୍ମୀ ପାତ। 14,000। ଆଉ ଲୋଟସ୍ ଡିଜାଇନରେ ଅଛି। ଚଉଡ଼ା ଧଡ଼ିରେ ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ବ୍ଲାଉଜ ଲାଇନିଂ ଆସବା। ପୁରାପୁରି ଗର୍ଜିୟସ୍ କଲେକ୍ସନ ଅଛି। ଦେଖୁନ୍। ଆର ଦେଖୁନ୍, ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗବା, ବହୁତ ହି ସୁନ୍ଦର ଅଛେ। ରେଟ୍ କିଛି ହେଲା ଶାଢ଼ୀ ବହୁତ ହି ବଢ଼ିଆ ଅଛେ। ଆପଣ ଦେଖୁନ୍, ଏନ୍ତା ଏନ୍ତା ସ୍ପେଶାଲ କଲେକ୍ସନ, ଯେନ୍ଟା କି ତାରପରେ ଡିଫରେଣ୍ଟ, ସବକନୁ ୟୁନିକ୍ ଲାଗବା ଏ କଲେକ୍ସନ। ଦେଖୁନ୍, ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ହିଁ ପାଇପାରବେ। ଏଟା ଗୋଟେ ଡିଜାଇନର କଲେକ୍ସନ ଅଛି। ଡିଜାଇନର ଇଥିର ଲାଗି ଯେ ଇଟାର ଆଞ୍ଚଲରେ ବହୁତ ବଡ଼ ବୋଇତ ପ୍ୟାଟର୍ନ ଅଛି। ଏଟା ହଉଛେ ତାର ବ୍ଲାଉଜ। Blouse piece. ଏଟା ଆସବା ପୁରା ବଡିଟା। 17,500। 17,500ରେ ଆପଣ ନେଇପାରବେ। ତାରପରେ ଦେଖମା। ଏଟା ଧାନ ଗଛ ଡିଜାଇନ ହେ। ଦେଖୁନ୍, ବହୁତ ସୁନ୍ଦର କଲରଟେ ହେଇଛେ। 19,000। 19,000ରେ ଦେଖୁନ୍ ଏଟା ଆଞ୍ଚଲ। ଆଉ ପୁରା ଦେଖୁନ୍, 19,000ରେ ଦେଖୁନ୍ ଆପଣ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ, ବ୍ଲାଉଜ ପିସ୍। ତାରପରେ ଦେଖମା। ତାରପରେ ଦେଖୁନ୍, ଏଟା ଆସବା 14,800 ଟଙ୍କା। ରାମା ଗ୍ରୀନରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। 14,800। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, 14,800, 14,800। ଦେଖୁନ୍, ପିଓର ପାଟର କେତେ ବଢ଼ିଆ କଲର କମ୍ବିନେସନରେ ଦେଖୁନ୍, ରାମା ଗ୍ରୀନରେ ବ୍ଲୁ ଧଡ଼ି ଆଞ୍ଚଲ ନେଇପାରବେ। ତାରପରେ ଏଟା ବି ଆସବା 14,800। ଦେଖୁନ୍, ମାତ୍ର 14,800। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ବାଲା ପିଓର ପାଟ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ଆର ଦେଖୁନ୍ ପୁରା ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ରେଡ୍ ଧଡ଼ି ଆଞ୍ଚଲ ଅଛେ, ମେରୁନ୍ କଲରର ବଡି। ରେଟ୍ ବି ବହୁତ ଆଫୋର୍ଡେବଲ୍ ପ୍ରାଇସ୍ ଅଛେ, ପିଓର ପାଟ ମାତ୍ର 14,000। ଏଟା ଆସବା 15,700 ଟଙ୍କା। 15,700ରେ? ହଁ। ପର୍ପଲରେ ସ୍କାଏ। ସ୍କର୍ଟ ବର୍ଡର ଯେନ୍ଟା ଜାନି ଟ୍ରେଣ୍ଡିଂରେ ଅଛେ, ଦେଖୁନ୍ ଆଞ୍ଚଲ। ଏଟା ହଉଛେ ତାର ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାରର ଅଛେ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ସ୍କର୍ଟ ବର୍ଡର, ଚଉଡ଼ା ବର୍ଡରରେ ଆପଣ ନେଇପାରବେ। ତାରପରେ ଦେଖମା। ଏଟା ଆସବା 14,800। ଏଟା ଦେଖୁନ୍ ମାତ୍ର 14,800ରେ। ଏଟା ହଉଛେ ତାର ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ବି ଏଟା ମଗଉନ୍, ଯାହାକୁ ଦରକାର। ତାରପରେ ଦେଖମା। ଏଟା ଗୋଟେ ଦେଖମା, ଦେଖୁନ୍, ଇତାର ବର୍ଡରଟା ପୁରା ଟିସୁ ବାଗିର ସାଇନ୍ ଆସୁଛେ। ଲେକିନ୍ ପିଓର ପାଟ ଶାଢ଼ୀ। 16,800। 16,800 ଦେଖୁନ୍, ଆପଣମାନେ ନେଇପାରବେ। କେତେ ବଢ଼ିଆ କଲେକ୍ସନ ଏଟା ଦେଖୁନ୍। ଲାଇନିଂ ବ୍ଲାଉଜ ବି ଅଛେ। ଆଉ କେତେ ବଡ଼ ଡିଜାଇନ ଅଛେ ଦେଖୁନ୍। ବଡି ସାରା ବହୁତ ବଡ଼ ଡିଜାଇନ ଅଛେ। ବଡ଼ ଡିଜାଇନ ଥାଇକି ଦେଖୁନ୍, ଆପଣ ନେଇପାରବେ। ତାରପରେ ଏଇଟା ଗୋଟେ ମେହେନ୍ଦି କଲରରେ ଦେଖମା। ଏଇଟା ବି ଆସବା 17,000 ଟଙ୍କା। ଓନ୍ଲି 17,000। ଦେଖୁନ୍, 17,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ହଉଛେ ଆଞ୍ଚଲ। ଏଇଟା ବ୍ଲାଉଜ। Blouse piece. ଆଉ ପୁରା ବଡିରେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, ମାଛ ଧଡ଼ିରେ ଅଛେ, ଆପଣମାନେ ନେଇପାରବେ। ତାରପରେ ଦେଖୁନ୍। ଏଇଟା ଦେଖୁନ୍, ଟିସୁ ବାଗିର ସାଇନ୍ ଆସୁଛି। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। ପୁରା ଡିଜାଇନର କଲେକ୍ସନ। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ। 19,500। 19,500ରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ ୱିଥ୍ ବ୍ଲାଉଜ ପିସ୍। ଏଇଟା ଦେଖମା କୋଣାର୍କ ଚକ୍ରରେ। ମାଛ ଧଡ଼ି ଅଛେ। ଏଇଟା ଆସବା 17,000 ଟଙ୍କା। 17,000। ଦେଖୁନ୍, 17,000ରେ ଆପଣ ନେଇପାରବେ ଏ କଲେକ୍ସନଟା। ରାମା ଗ୍ରୀନରେ ପିଙ୍କ। ରାମା ଗ୍ରୀନରେ ପିଙ୍କ କଲର କମ୍ବିନେସନ। ଏଟା ପିଚରେ ଗ୍ରୀନ ଆସବା। ସ୍କର୍ଟ। ଏଟା ଆସବା, ହଁ, 16,800 ଟଙ୍କା ଦେଖୁନ୍। 16,800 ଦେଖୁନ୍, ସ୍କର୍ଟ ବର୍ଡରର। ଆଉ ଆଞ୍ଚଲ ଦେଖୁନ୍, ଶଙ୍ଖ ପ୍ୟାଟର୍ନ। କେତେ ବଡ଼ ଡିଜାଇନ ଅଛେ। ଏଟା ହଉଛେ ତାର ବ୍ଲାଉଜ। Blouse piece. ଏଟା ଦେଖୁନ୍, ପୁରା ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍, ଆପଣମାନେ ମଗେଇ ପାରବେ କଲେକ୍ସନ। ବ୍ଲାକରେ ପିଙ୍କ କଲରର ଧଡ଼ି ସପ୍ଟା ଆସବା। 18,500। 18,500। 18,500। ଏ ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ଆଉ ପୁରା ବଡି ଦେଖୁନ୍, 18,500ରେ ଦେଖୁନ୍, ଆପଣମାନେ ମଗେଇ ପାରବେ କଲେକ୍ସନ ଧଡ଼ି ସପ୍ଟା ବାଲା। କେତେ ବଢ଼ିଆ ସୁନ୍ଦର ଶାଢ଼ୀ। ତାରପରେ ଦେଖୁନ୍। ସପ୍ଟାରେ ଦେଖମା। ଏଟା ଆସବା 24,500। 24,500ରେ ଦେଖୁନ୍, ପିଓର ପାଟ। କଲର କମ୍ବିନେସନ ଦେଖୁନ୍, ପୁରା ଲେଟେଷ୍ଟ ଅଛେ। ଆର ଶାଢ଼ୀଟା ବି ପୁରା ଲେଟେଷ୍ଟ ଅଛେ। ଦେଖୁନ୍, ଆଜିର the best collection ଭିତରୁ ଏଟା ଆସିଯିବା। ଦେଖୁନ୍, ଆପଣ ନେଇପାରବେ 24,500ରେ। କେତେ ବଢ଼ିଆ ସୁନ୍ଦର ଆର ଗର୍ଜିୟସ୍ କଲର କମ୍ବିନେସନର ପିଓର ପାଟ ଶାଢ଼ୀ। ତାରପରେ ଏଟା ଆସବା 22,000 ଟଙ୍କା। 22,000, 22,000। କଲର କମ୍ବିନେସନ ଦେଖୁନ୍। ପୁରା ଟିସୁ ବାଗିର ଆସବା। ଇ କଲରରେ ଡିଜାଇନ ହେଇପାରବାର ବହୁତ ମୁସ୍କିଲ ହେ, ସେଥିର ଲାଗି ବୋଲି। ଏଟା ପ୍ରାଇସଟା ଏତ୍କି ଅଛେ। ହଁ। ତାରପରେ ଏଟା ଆସବା 16,000 ଟଙ୍କା। ଓନ୍ଲି 16,000। ଦେଖୁନ୍, 16,000। ସିଲଭରରେ ପର୍ପଲ କଲର। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ବ୍ଲାଉଜ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ ଦେଖୁନ୍। ଆଉ ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କଲର ଦେଖୁନ୍, ସିମେଣ୍ଟ କଲରରେ ଅଛେ। ଆପଣ ନେଇପାରବେ ଏ ବଢ଼ିଆ କଲେକ୍ସନ। ତାରପରେ ଏଟା ଗୋଟେ ଦେଖୁନ୍। ପୁରା ନ୍ୟାଚୁରାଲ ଡାଏ ବାଗିର ଦେଖାଯିବା, ବାକି ନୁହେଁ ସେ। ପିଓର ପାଟ। ଏଟାର ପ୍ରାଇସଟା ଆସବା 20,000। 20,000ରେ ଦେଖୁନ୍, ଆପଣ ନେଇପାରବେ। ଏ ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍, 20,000ରେ ଦେଖୁନ୍, କେତେ ସୁନ୍ଦର ଆଉ କେତେ ଗର୍ଜିୟସ୍ ପିସ୍‌ଟେ ଦେଖୁନ୍, ତାର ଧଡ଼ିଟା ଟିକେ ଦେଖୁନ୍, କେତେ ୟୁନିକ୍ ଧଡ଼ିରେ ଅଛେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ପୁରାପୁରି ନୂଆ ଧଡ଼ିରେ ଅଛେ। ଅରେଞ୍ଜରେ ରାମା ଗ୍ରୀନ। ଏଟା ହଉଛେ ତାର ବ୍ଲାଉଜ। ଆଉ ବଡି ଦେଖୁନ୍, ଅରେଞ୍ଜ ରାମା ଗ୍ରୀନ କଲର କମ୍ବିନେସନରେ ଅଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଆପଣମାନେ ଏଟା ମଗେଇ ପାରବେ। ତାରପରେ ଦେଖମା। ଏଇଟା ବି ଦେଖୁନ୍, ସେଲ୍ଫ କଲର ଅଛେ। ଆଉ ତାର ଧଡ଼ି ଟିକେ ଦେଖୁନ୍। ଏଟା ଆଞ୍ଚଲ ବି ବହୁତ ବଢ଼ିଆ ଅଛେ। ବ୍ଲାଉଜ ପିସ୍ ଆଉ ବଡି ଦେଖୁନ୍। ଏଟା ଆସବା 23,000 ଟଙ୍କା। 23,000। ଦେଖୁନ୍, ଆପଣମାନେ ପାଟର ଭିଡ଼ିଓ ବହୁତ ସାରା ଦେଖୁଥିବେ, ଲେକିନ୍ ଇ ଭେରାଇଟିର ପାଟ ଶାଢ଼ୀ ଦେଖୁନ୍, ଆପଣମାନେ କାହିଁ ଦେଖବାର୍ ଲାଗି ବି ନା ପାଏନ୍। ଦେଖୁନ୍, ଏଇଟା ବି ସେଲ୍ଫ କଲର ଅଛେ, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଆସବା 21,000। ଏଟା ଆଞ୍ଚଲ। ଆଉ ଏଟା ପୁରା ବଡିଟା ଦେଖୁନ୍, 21,000ରେ ଦେଖୁନ୍, କେତେ ସୁନ୍ଦର ଗର୍ଜିୟସ୍ ପିସ୍‌ଟେ ଦେଖୁନ୍, ଆପଣମାନେ ଏଟା ନେଇପାରବେ। ସାଞ୍ଚି ହ୍ୟାଣ୍ଡଲୁମ୍ ସମ୍ବଲପୁରରେ କଲର କମ୍ବିନେସନ ପୁରା ନୂଆ ହିଁ ଆଇବା। ଏବେ ଦେଖମା ଦେଖୁନ୍ ବିଜୟ ଲକ୍ଷ୍ମୀ, ଯେନ୍ଟା କି ପାଟ ମାନଙ୍କର ଭିତରୁ ପୁରା ରାନୀ କଲେକ୍ସନ। ଏଟା ହଉଛେ ଗୁଟା ଆଞ୍ଚଲ ମିଲିଯିବା, ଏଥିରେ ବ୍ଲାଉଜଟା ପ୍ଲେନ୍ ରହେବା। ଏଟାର ପ୍ରାଇସଟା ହିଡେନ୍ ରହେବା। ଏଟା ପୁରା ବଡି ଦେଖୁନ୍, ପ୍ରାଇସଟା ହିଡେନ୍ ରହେବା। ବିଜୟ ଲକ୍ଷ୍ମୀ ପିଓର ପାଟରେ ଦେଖୁନ୍, ଆପଣ ନେଇପାରବେ। ଏଇଟା ହଉଛେ ଉତ୍କଳ ଲକ୍ଷ୍ମୀ। କଲର ଟିକେ ଦେଖୁନ୍। ନ୍ୟୁ କଲରରେ। ଇ କଲରରେ ତ ମୁଇଁ ପହଲା ଦେଖୁଛେଁ। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ପୁରା ବଡି ଦେଖୁନ୍, କଲର କେନ୍ତା ଦିଶୁଛେ ଦେଖୁନ୍, ଲାଇଟ୍ କଲରରେ। ତାରପରେ ଦେଖମା। ତାରପରେ ଏବେ ଦେଖମା ହାଫ ଟିସୁ। ବର୍ଡର ଦେଖୁନ୍। ପୁରା ନୂଆ ହିଁ। ଏଟା ଆସବା 16,000 ଟଙ୍କା। ଆଉ ତାର କଲର ବି ବହୁତ ସୁନ୍ଦର ହେଇଛେ। ଏଟା ହଉଛେ ତାର ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। କାଞ୍ଜିବରମ ଯେନ୍ତା ବର୍ଡର ଅଛି, ହେନ୍ତା ଟାଇପର ବର୍ଡର ଲାଗୁଛେ। ଲେକିନ୍ ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଦେଖୁନ୍, ମିନି ବୁଟି ଆପଣ ନେଇପାରବେ। ତାରପରେ ଦେଖମା। ଏଟା ଆସବା 15,000ରେ। ଏଇଟା ଦେଖୁନ୍, 15,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଟା ହଉଛେ ତାର ଆଞ୍ଚଲ। ଏଇଟା ଆଞ୍ଚଲ। ଆଉ ଏଇଟା ଦେଖୁନ୍, ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଇ ଖାସ୍ ଲାଗୁଛେ କଲେକ୍ସନ, ଆପଣମାନେ ନେଇପାରବେ। ଏଟା ସବୁ ହାଫ ଟିସୁ ଦେଖା ହଉଛେ। ଏଟା ଦେଖୁନ୍, ସେଲ୍ଫରେ ରହବା ରାନୀ କଲରରେ। ମାନେ ସେଲ୍ଫରେ ରାନୀ କଲର। କାଇଁ ଚାବି? ହେ ଚାବି। ଏ ଦେଖୁନ୍, ଆଞ୍ଚଲ କେତେ ବଡ ଆଞ୍ଚଲ ଦେଖୁନ୍, ପୁରା ଡିଜାଇନର କଲେକ୍ସନ। ଏଟା ଦେଖୁନ୍, ପୁରା ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆପଣ ମଗେଇ ପାରବେ କଲେକ୍ସନ, ଜଲଦି ଜଲଦି ହିଁ ବୁକିଂ କରୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ। ଆଉ ସବୁ ଲେଟେଷ୍ଟ କଲେକ୍ସନ ସବୁ ଏଟା ଆସବା 17,000 ଟଙ୍କା, ପୁରାପୁରି ନୂଆ ଲେଟେଷ୍ଟ ଅଛି। ଦେଖୁନ୍, 17। ଟିସୁ ବାଗିର ସାଇନ୍ ଅଛି ଶାଢ଼ୀରେ। ଚେକ୍ ପ୍ୟାଟର୍ନରେ ଅଛି। ପୁରାପୁରି ଗର୍ଜିୟସ୍ କଲେକ୍ସନ, 17,000 ଆସବା। ଦେଖୁନ୍, 17,000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗବା ଦେଖୁନ୍, ଚେକ୍ ପ୍ୟାଟର୍ନରେ। ତାରପରେ ଦେଖମା। ଏଟା ଗୁଟେ ହାଫ ଟିସୁ ଦେଖମା। ଏଟା ହଉଛେ ତାର ଆଞ୍ଚଲ। ପୁରାପୁରି ସେଲ୍ଫରେ ରହବା। ଏଟା ଆସବା 16,000 ଟଙ୍କା। ଏଟା ହଉଛେ ତାର ବ୍ଲାଉଜ। Blouse piece. ଆର ତାର ପୁରା ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ସବୁ ଆଜିର କଲେକ୍ସନ, A1 collection, latest collection. ଆର ଇ ଭିଡ଼ିଓ ମିସ୍ କଲେ ଯେ ବହୁତ ହି ପସ୍ତାବେ। ଆର ଯେନ୍ମାନେ ଦେଖୁଛନ୍, ଯେନ୍ମାନେ ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ପାଟ ଶାଢ଼ୀ, ତାକର୍ ନିକେ ବି ଗୁଟେ ଗୁଟେ ସେୟାର କରିଦଉନ୍ ଯେ ତାକର୍ ଯାଇ ବି ଭିଡ଼ିଓଟା ପହଞ୍ଚି ଯିବା। ଏଟା ଆସବା 22,500। 22,500, 22,500। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କଲର ଟିକେ ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ହାଫ ଟିସୁରେ ଦେଖୁନ୍, ଏଟା କେତେ ବଢ଼ିଆ ଦେଖମା କଲର ପତର ଡିଜାଇନରେ। ଇତାର ବି କଲର ଅପସନ ସବୁବେଲେ ପଚରଉଥିଲେ। ଏଟା ଆସିଯାଇଛେ 22,000 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ। ପୁରାପୁରି ନୂଆ କଲର କମ୍ବିନେସନରେ ଅଛି। 22,000। ପିସ୍ତା ଗ୍ରୀନରେ ପିଙ୍କ। ପିସ୍ତା ଗ୍ରୀନରେ ପିଙ୍କ। ତାରପରେ ହାଫ ଟିସୁ ଦେଖମା। ଏଟା ହଉଛେ ନବକୁଠିରେ। 21,500 ଟଙ୍କା। 21,500। ନବକୁଠିର ହାଫ ଟିସୁ। ଆଞ୍ଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଇଟା ଗୋଟେ ଡିଜାଇନର କଲେକ୍ସନ ଅଛି। ତାର ଆଞ୍ଚଲ ବି ପୁରା ନୂଆ ଅଛି। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। ଏଟା ଆସବା 24,000 ଟଙ୍କା। ଆଉ ପୁରା ବଡି ଦେଖୁନ୍, 24,000ରେ ଦେଖୁନ୍, ଆପଣ ନେଇପାରବେ 24,000ରେ। ତାରପରେ ଦେଖୁନ୍, ଏଟା ତ ଦିଶୁଛେ ଦେଖୁନ୍, କଲରଫୁଲ। ଅଶ୍ୱିନୀ ୟେଲୋରେ। ଛୋଟ ପ୍ରିଣ୍ଟରେ ଅଛି ଦେଖୁନ୍, ଅଶ୍ୱିନୀ ୟେଲୋ କଲର। 23,500। ମାତ୍ର 23,500। ଏଟା ଆଞ୍ଚଲ, ବ୍ଲାଉଜ ପିସ୍। ଆଉ ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, 23,500ରେ ଦେଖୁନ୍, ଅଶ୍ୱିନୀ। କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନ। ଏଟା ଦେଖୁନ୍, ପୁରାପୁରି ନୂଆ ଭେରାଇଟି ଅଛି। ପର୍ପଲରେ ଗ୍ରୀନ, ପେରେ ପେରେ ସପ୍ଟା ଆଉ ବାନ୍ଧ ଦୁଇଟା ମିକ୍ସ ଅଛି। ଏଟା ଗୋଟେ ଦେଖୁନ୍, ପୁରାପୁରି ନୂଆ ଡିଜାଇନ। ଫାର୍ଷ୍ଟ ଟାଇମ୍ ଇ କଲେକ୍ସନ ଦେଖମା। କଲର ବି ନୂଆ ଅଛି। ଏଟା ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଏଟା ହଉଛେ ତାର ପୁରା ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଆପଣ ମଗେଇ ପାରବେ। ଏଟା ଦେଖମା, ସବାରି ଆଞ୍ଚଲରେ ଅଛି। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଆଉ ପୁରା ଏଟା ହଉଛେ ତାର ବଡିଟା। ଦେଖୁନ୍। ଏଥିରେ ବ୍ଲାଉଜ ୱାର୍କ ବି ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ଡିଜାଇନର କଲେକ୍ସନ, ବହୁତ ହି ସୁନ୍ଦର ଲାଗବା ପିନ୍ଧଲା ପରେ, ଆପଣ ଏଟା ନେଇ ପାରବେ। ତାରପରେ ଏବେ ଦେଖମା ଫୁଲ ଟିସୁ। ଫୁଲ ଟିସୁର କଲେକ୍ସନ ଦେଖୁନ୍। ଆଜି ସବୁ କଲେକ୍ସନ ଟିକେ ଟିକେ ଭେରାଇଟି ଖାଲି ଆପଣଙ୍କୁ ଦେଖେଇ ଦିଆଯାଉଛି। ଏଟା ଆସବା 25,000 ଟଙ୍କା। ସ୍କର୍ଟ ବର୍ଡର ଅଛି ଦେଖୁନ୍, 25,000। ଦେଖୁନ୍, ଅରେଞ୍ଜ କଲର ଅଛି, ସ୍କାଏ ବ୍ଲୁ କଲରରେ। ଏଟା ବି ଆସବା 25,000 ଟଙ୍କା। ଏଟା ଦେଖୁନ୍, 25,000ରେ ଦେଖୁନ୍, ଫୁଲ ଟିସୁ ଆପଣ ନେଇପାରବେ। ତାରପରେ ଦେଖମା। ଏଟା ସେଲ୍ଫରେ ଅଛେ, ରେଡ୍ କଲରରେ। ଏଟା ଆସବା 28,000 ଟଙ୍କା। 28,000 ଦେଖୁନ୍, 28,000ରେ। ତାରପରେ ଏଟା ଦେଖୁନ୍, ଡିଜାଇନର ଟିସୁ ଅଛେ। ଏଟା ହଉଛେ ବୋଇତ ଆଞ୍ଚଲ। ଏଟା ବ୍ଲାଉଜ ୱାର୍କ ବି ମିଲିଯିବା। ଏଟା ଦେଖୁନ୍, ପୁରା ବଡି ଦେଖୁନ୍, ଫୁଲ୍ ଟିସୁରେ ଦେଖୁନ୍, କେତେ ବଢ଼ିଆ ଜବରଦସ୍ତ କଲେକ୍ସନ ମାନେ ଦେଖୁନ୍, ସବୁ ନୂଆ ନୂଆ ଲେଟେଷ୍ଟ କଲେକ୍ସନ ଆଜିର ଭିଡ଼ିଓରେ ଆପଣମାନେ ଦେଖୁଛନ୍। ତାରପରେ ଦେଖମା। 29,500। 29,500। କଲର ଦେଖୁନ୍। ଆଁଚଲ, ବ୍ଲାଉଜ ପିସ୍ ଆଉ ପୁରା ଅଲ୍ ଓଭର ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖମା ପର୍ପଲରେ ଏନିମଲ ପ୍ୟାଟର୍ନ। ପର୍ପଲରେ ଦେଖୁନ୍ ଏନିମଲ ପ୍ୟାଟର୍ନ। ଏଟା ଆସବା 29,500। ଏଟା ହଉଛେ ଆଁଚଲ, ଏଟା ବ୍ଲାଉଜ। ଆଉ ଏଟା ପୁରା ବଡି ଦେଖୁନ୍, 29,500ରେ ଦେଖୁନ୍ ଆପଣମାନେ ନେଇପାରବେ। କେତେ ସାରା ଗର୍ଜିୟସ୍ କଲେକ୍ସନ ଦେଖୁନ୍ ଆପଣମାନେ ଗୁଟେ। ତାରପରେ ଲାଇଟ୍ କଲର କମ୍ବିନେସନରେ ଦେଖୁନ୍। ଏଟା ଆସବା 26,500। 26,500, 26,500। ଇ କଲର କମ୍ବିନେସନ ବହୁତ ରେୟାର। ଏଟା ହଉଛେ ତାର ଆଁଚଲ। ଏଟା ଦେଖୁନ୍, ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଏଟା ନେଇପାରବେ, ମଗେଇ ପାରବେ। ଅନଲାଇନ ପ୍ରୋସେସ ବହୁତ ହି ଆସାନ, ସ୍କ୍ରିନଶଟ କରୁନ୍, ତାକୁ ହ୍ୱାଟ୍ସଆପ୍ ନମ୍ବର। ଏଟା ଆସବା 27,000 ଟଙ୍କା। ଏଟା ବି ଦେଖୁନ୍, 27,000। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍। ଏଟା ଆଜିର ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ ଦେଖୁନ୍, ବହୁତ ହି ଗର୍ଜିୟସ୍ କଲେକ୍ସନ, ବହୁତ ହି ଅସମ୍ କଲେକ୍ସନ ଦେଖୁନ୍, ଭିଡ଼ିଓଟା ଏଣ୍ଡ କରାହେଲା। ଆଜିର କଲେକ୍ସନ ବହୁତ ସାରା ଅଛେ, ଲେକିନ୍ କଷ୍ଟମର ବି ବହୁତ ଭିଡ଼ ହେଇଗଲେନ। ଆଉ ବି କଲେକ୍ସନ ଦେଖାବାର ଥିଲା, ମିକ୍ସ ପାଟ ଦେଖାବାର ଥିଲା, ଆଉ ବି କଲେକ୍ସନ ଦେଖାବାର ଥିଲା, ସେଟା ମାନେ ତ ଦେଖେଇ ନା ପାରଲୁ। ଆପଣ ଭିଜିଟ୍ କରବେ ବେଲେ ସେ କଲେକ୍ସନ ଦେଖିପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ। ଜୟ।